ମାନେ ଜର୍ ହଉଥିଲା, ଆଜି ତ 2-3 ଦିନ ହେଇଗଲାନ, ଆଜି ଟିକେ ଭଲ୍ ଲାଗୁଛେ। ତ ଆଉ ମୁଇଁ ଦେଖିପାରୁଥିବ ଗଛର ଉପରକେ ଚଢ଼ି ଆସିଛେ। ବହୁତ କେଇ ଚାବୁଛନ୍ ଇ ଗଛେ, ଆଉ ପଟେଇ ଦେଉଛନ୍, କେଦିନି କେଦିନି କେଇ ଗଛ। ଏଟା ଆମର୍ ଗାଁ ରାସ୍ତା ଜୋରସୋରରେ କାମ ଚାଲିଛେ, ପ୍ରଧାନମନ୍ତ୍ରୀ ରାସ୍ତାର। ଖାଇବ ବୋଲେ ଖାଇ ଖୁଆ ଆସ, ଆଉ 2 ଦିନ ଭିତରେ ଖତମ ହେଇଯିବା ଭଳିଆ ଲାଗୁଛେ, ଯେନ୍ ହିସାବେ ପାଚି ବସଲାନ ଯେ। Hey guys, welcome back to my new vlog. ଆଉ ତମେମାନେ କେନ୍ତା ଅଛ? ଆଶା କରୁଛେଁ ସଭେ ଭଲ୍ ଥିବ। ତ ମୁଇଁ ଭଲ୍ ଅଛେଁ। ତ ଏଛେନ୍ ବାଜିଛେ ବେଲହୁ 3:30, ଆଉ ମୁଇଁ ଆସିଛେଁ ବୁଲାବୁଲି କରବାର୍ ଲାଗି ବାହାର୍ ଆଡ଼େ। ଆଉ ବାହାର୍ ଆଡ଼େ ବେଲେ ବୁଲାବୁଲି କରବାର୍ ଲାଗି ବି ଆସିଛେଁ, ଆଉ ହଲ୍ ବି ଚଲେଇ ଆସିଛେଁ। ଏନ୍ତା ତୁଇ ଘରେ ବସିକି ଥିଲେ ଭଲ୍ ନି ଲାଗେ। ବେଲେ ଜର୍ ହଉଥିଲା, ଆଜି ତ 2-3 ଦିନ ହେଇଗଲାନ, ଆଜି ଟିକେ ଭଲ୍ ଲାଗୁଛେ। ତ କାମ୍ ବି ନି କରିବାର୍, କାମ୍ ବି ପେଣ୍ଡିଂରେ ଅଛେ, ଯେନ୍ଟା କି ୱାରିଂ କାମ୍ ମାନେ ଚାଲିଛେ ଏଛେନକା। ଆଉ ଖରା ଦିନେ ବସବାର୍ ଅପେକ୍ଷା କାମ୍ ଧାମ୍ କରବାଟା ଠିକ୍ ହେ, ବେଟର୍ ହେ, ଯେନ୍ଟା କି କାମ୍ ଧାମ୍ ବି ଧରା ହେଇଛେ। ଆଉ ପେଣ୍ଡିଂରେ ଅଛେ କାମ୍ ମାନେ, ବହୁତ କାମ୍ ପେଣ୍ଡିଂରେ ଅଛେ, ନି କରବାର୍। ଟିକେ ଦେହି ଟିକେ ଭଲ୍ ଲାଗଲେ ସବୁ କାମ୍ ଧୀରେ ଧୀରେ କରି ବସ୍ମା। ଆଉ ହେତେ ଟିକେ ମେସିନ୍ 4-5 କେଜି ଉଠାବାଟା, 4-5 କେଜି ବେଲେ ନିହାତି ଟିକେ ତାକତ୍ ଦରକାର୍ ନା ହୋ, ନାଇଁ ଘିଚି ଘୁଚା ନେଇଗଲେ ଉଠି ପଡ଼ବାର୍ ସମ୍ଭାବନା ରହେସି। ବାକି ଦେଖିପାରୁଥିବ ଏଇ ପ୍ରକାର ଭିଉ, ଆଉ ଆମର୍ ହଲ୍ ବି ପଛଆଡ଼େ ଚରୁଛନ୍। ତ ମୁଇଁ ଏଛେନ୍ ଗୁଟେ କେନ୍ଦୁ ଗଛ ତଲେ, ଆଉ ଦେଖିପାରୁଥିବ କେନ୍ଦୁ କେନ୍ତା ପାଚିଛେ ଯେ ଗଜବ ଦିଶୁଛେ। ତ ବ୍ୟାକ୍ କ୍ୟାମେରାରେ ଦେଖୁଛେଁ, ଗୁଟେ କେନ୍ଦୁ ଗଛ ତଲେ ଅଛେ, କେନ୍ତା କେନ୍ଦୁ ପାଚିଛେ ଦେଖମା ଖାଲି। ଗୁଟେ କେନ୍ଦୁ ପାଚିଛେ, ଆଉ କେନ୍ଦୁ ପଡ଼ିଛେ ବି ଦେଖିପାରୁଥିବ। ଇଆ ଗୁଟେ କେନ୍ଦୁ ପଡ଼ିଛେ। କେନ୍ ଦିନ ଗୁଟେ ଫୁରସତ୍ ପାଇଲେ ଦୁଇ ଚାରିଟା ଗଛ ଟିକେ ଝୁନି ଝୁନା କରି ଶୁଖାବାର୍ ପଡ଼ବା। ଆଉ ଅଷାଢ଼ ମାସେ ତାର୍ ପାଗ କର୍ମା, ବର୍ଷା ବୁର୍ଷି ଯେନ୍ତା ଝରି ବର୍ଷା ହେବା, କେନ୍ଦୁ ବାହାର କର୍ମା ଆଉ ସେ ଟାଇମ୍କେ ବତରାମା। ଅଷାଢ଼ ମାସେ ଗୁଟେ କେନ୍ଦୁ ଖାଇବାର୍ ଗୁଟେ ଅଲଗା ମଜାଟେ ଅଛେ। ଶୁଖେ ଶୁଖା ରଖିଥିମା ବେଲେ ସେ ଟାଇମ୍ରେ କେନ୍ଦୁ କେନ୍ତା ଖାଇ ହେବା। କାମ୍ କରବାର୍ ସାଙ୍ଗେ ସାଙ୍ଗେ ଇଟା ହଉଛେ ଆମର୍ ଗାଁ ଗହଲି ଲାଇଫଷ୍ଟାଇଲ୍ ଏ। ତମେ ଗଛକେ ଚଢ଼ିକରି ଦେଖୁଛ କେନ୍ତା କେନ୍ଦୁ ଫଲିଛେ ଯେ। ଆଉ କେନ୍ଦୁ କେନ୍ତା ପାଚିଛେ ଦେଖିପାରୁଥିବ, ସବୁ ଡେହିଁରେ ପୁରା ଲାଲ୍ ହେଇ ପାଚି ଯାଇଛେ କେନ୍ଦୁ। କେନ୍ଦୁ ଝୁନମା ଏଛେନକା, ଆଉ ଯାହା ପଡ଼ବା ବେଟମା। ତ ବହୁତ କେଇ ଚାବୁଛନ୍ ଇ ଗଛେ, ଆଉ ପଟେଇ ଦେଉଛନ୍, କେଦିନି କେଦିନି କେଇ ଗଛନ୍। ଉପରୁ ଉତରି ଆସିନ ଏଛେନକା, ଆଉ ଯେନ୍ ପ୍ରକାର କେଇ ଚାବୁଛନ୍ ଯେ କହେଲେ ନି ସରେ। ଗଛର୍ ପତର୍ ଗୁଟେ ନି ରହେଲା, କେଇ ଏତେ ସଂଖ୍ୟାରେ ଅଛନ୍ ଯେ କହନି ନ। ଗଛ୍ ଜାଗା ନି ଦରବାର୍ ଯେନ୍ ହିସାବେ କେଇ ଅଛନ୍ ଯେ, ଆଉ କେନ୍ଦୁ ବେଟିକରି ଇହାଦେ ଗଦେଇ ଦେଇଛନ୍, ଦେଖିପାରୁଥିବ। ଦିଶୁଛେ ଖାଲି କେନ୍ଦୁ। ତ ଚଲ ଧରମା ଆଉ ଯିମା, ହଲ୍ ସିଆଡ଼େ ବି ଭାଗି ଗଲେନ। ମୁଁ ପହଞ୍ଚିନି ଏଛେନକା ଆମର୍ ଗାଁ ରାସ୍ତା ଆଡ଼େ, ଆଉ ଆମର୍ ହଲ୍ ଦେଖିଥିବ କେନ୍ତା ଚରୁଛନ୍। ଆଉ ଇଟା ଆମର୍ ଗାଁ ରାସ୍ତା ଜୋରସୋରରେ କାମ୍ ଚାଲିଛେ। ଆମର୍ ଗାଁକେ ଯେତେ ଲୋକ୍ ବି ଆସିଥିଲେ, ଭାଇ ତମର୍ ଗାଁ ରାସ୍ତା ଏତେ ଖରାପ ଯେ ଉଡ଼ୁଆ ବୋଲୁଥିଲେ। ବାକି ଇ ବର୍ଷ ଇଟା ଆମର୍ ଗାଁ ରାସ୍ତା କାମ୍ ଷ୍ଟାର୍ଟ ହଉଛେ। ଇ ବର୍ଷ ତ କ୍ଲିୟର୍ ନି ହେଇପାରେ, ଆସନ୍ତା ବର୍ଷ କ୍ଲିୟର୍ ହେବା। ପ୍ରଧାନମନ୍ତ୍ରୀ ଯୋଜନା ରାସ୍ତା ହଉଛେ, ଆଉ ବହୁତ ଉଷାରୁ ମାଏଟ୍ ପଡୁଛେ, ଦେଖିପାରୁଥିବ। ଆଉ ଇଆଡ଼େ ଜେସିବି ମାନେ ଲାଗିଛେ। ଓ ଦାଦା, ଟିକେ ପୁଛେ। ଆଜି ସକାଲର୍ ବର୍ଷାରେ ଦେଖିପାରୁଥିବ କେନ୍ତା ଆମ୍ ଝଡ଼ିଛେ ଯେ, କେତେ ଆମ୍ ଝଡ଼ିଛେ ଖାଲି। ଦେଖିପାରୁଥିବ କେଡ଼େ କେଡ଼େ ଆମ୍ ମାନେ ଝଡ଼ି ଯାଇଛେ। ଆଉ ଇଆଡ଼େ ବି ଆମ୍ ଝଡ଼ିଛେ। ଆଉ ଏଇ ଗଛଟା ବେଶୀ ନି ଆସେ, 400, 450 ଗ୍ରାମ ହେସି ଗୁଟେ ଆମ୍କେ, ଆଉ 2ଟା କେଜି ଉପରେ ସେ ହେଇଯାସି। ଇ ଗଛ୍ ବି ବହୁତ ବଢ଼ିଆ ଆମ୍ ଫଲିଛେ। ଆଉ ଇ ଗଛଟା ଯେତେବେଲେ ଆମ୍ ପଚା ଆସି ତୁଲିକି ରଥକେ କଲର୍ ଆପେ ଆପେ ଆସିଯାସି, ଆର୍ ଲମ୍ ଅଛେ, ଆର୍ କଲର୍ ତାମାନେ ଦେଲା ଏନ୍ତା ପୁରା ଗୁଟେ ପ୍ରକାର ଦିଶସି। ସବୁଆଡ଼ୁ କିନ୍ଦ୍ରି ଆସ୍ଲା ପରେ ଏଛେନ୍ କାଜୁକେ ଚଢ଼ାମା। ଆଉ ଦେଖ, କାଜୁ କେନ୍ତା ପାଚିଛେ ଖାଲି। ସବୁ ପାଚିଗଲାନ, ସବୁ ପାଚିଗଲାନ ବୋଇଲେ କହିନି, କେତେ କଞ୍ଚା ବି ଅଛି ତାର୍। ଦେଖିପାରୁଥିବ, ଏଇ ଡେହିଁ ଆଡ଼େ ବି ପାଚିଛେ। ଓ ତଲ୍ ଆଡ଼େ ଯିମା ଖାଲି, ତଲ୍ ଆଡ଼େ କେନ୍ତା ପାଚିଛେ ଦେଖ। ପାଚି କେତେ ତଲେ ପଡ଼ିଯାଇଛେ ଦେଖିପାରୁଥିବ। ଯେନ୍ଟା ବଡ଼ ବଡ଼ଟା ମାନେ ପାଚିଗଲାନ, ଆଉ ପାଚିକରି ପଡ଼ିଗଲାନ, ସବୁ ମଞ୍ଜି ମାନେ ବେଟମା ଏଛେନକା। ବଡ଼ ଭାଗ ପାଚିଛେ ଖାଲି। କିଏ କିଏ ଖାଇବ ବୋଇଲେ ଖାଇ ଖୁଆ ଆସ। ଆଉ 2 ଦିନ ଭିତରେ ଖତମ ହେଇଯିବା ଭଳିଆ ଲାଗୁଛେ, ଯେନ୍ ହିସାବେ ପାଚି ବସଲାନ ଯେ। ଆଉ ଉପରଟା ମାନେ ସବୁ ପାଚିକିରି ପଡ଼ିଗଲାନ। ଆଉ ଦେଖିପାରୁଥିବ କେନ୍ତା ପଡ଼ିଛି ଖାଲି ଗତଲା। ନ ପାଚିଛି। ଆଉ ଏ ସାଇଡ୍ ବି କେତେ ପାଚିକିରି ପଡ଼ିଗଲାନ। କାଜୁ ଖରା ମାସେ ଗୁଟେ ଖାଇବାର ଅଲଗା ମଜା। ବଡ଼ ଭାଗ ପାଚିଗଲାନ। ଗଛେ ଯେତେ ଅଛେ ଫେର୍ ବି 40% ପାଚିଗଲାନ। 40 କାଣା, 60% ପାଚିଗଲାନ। ଆଉ 40% ଅଛେ ତାର। ଆଉ ଇଟା ଆମର୍ ଖଡ଼ା ବେର୍। ଆର୍ 15 ଦିନ ଖଣ୍ଡେ ଗଲେ ଖଡ଼ାର ମାର୍କେଟ ଚଲବା, ଖଡ଼ା କାଟିକିରି ବିକମା ବି। ଏଡ଼େ ଏରିଆକେ ନିହାତି ମାସେ ଲାଗିଯିବା କାଟିକିରି ବିକବାରଟା। ଦେଖବା ତ କେନ୍ତା ଗଜବ ଦିଶୁଛେ। ଭିଡିଓକେ ଇନେ ଏଣ୍ଡ କର୍ମା। ଭିଡିଓ ଭଲ୍ ଲାଗଲା ବେଲେ ଲାଇକ୍, ସେୟାର, କମେଣ୍ଟ ଆଣ୍ଡ ଚ୍ୟାନେଲ୍‌କେ ନୂଆ ଆସିଛନ୍ ବେଲେ ସବସ୍କ୍ରାଇବ୍ କରବାରଟା ନି ଭୁଲବେ।